ଆଜି ଥିଲା ଗୁରୁବାର, ତ ମତେ ଭାତ୍ ରାନ୍ଧବାର୍ ଥିଲା, ଲେକିନ୍ ମୁଇଁ ପୁଡ଼େଇଦେଲି ଅରୁଆ ଚାଉଲ୍, କାରଣ ଟିକେ ନା ଦେଖିଲେ ନେଗ୍ଲେକ୍ଟ କଲେ କିନି ଏନ୍ତା ହେସି। ତାର୍ପରେ ଆଲୁ ବାଇଗଣର ସବଜି ରାନ୍ଧବାର୍ ଥିଲା, ଭଲ୍ସେ ଧୁଇ ଧୁଆ ଦେଲି, ଆଉ ଲେସିଙ୍ଗା ପତର୍କେ ବି ଧୁଇ ଧୁଆ ଦେଲି। ତାର୍ପରେ ଆଉ ଥରେ ଡବଲ୍ କରିକରି ସଫା କରିକରି ଧୁଇଦେଲି। ହଲ୍ଦି ପାନି ଟିକେ ଧୁଇଦେବେ ଯଦି ବେଶୀ କ୍ଲିନ୍ ଦରକାର୍ ବେଲେ, ମୁଇଁ ବି ହେନ୍ତା କର୍ସି। ତାର୍ପରେ ଜିରା, ସୁର୍ସୋ ନାଇଁ ଦେଇ, ଜିରା, ଅଏଲ୍ରେ ଜିରା, ତାର୍ପରେ ଲାଲ୍ ମିର୍ଚ ଟିକେ ପାଉଡର୍, ହଲ୍ଦି ପାଉଡର୍, ନୁନ୍ ସବୁ ଅଲଗା ରଖ୍ସି ମୁଇଁ ଗୁରୁବାର ଦିନ। ତାର୍ପରେ ଚାଟ୍ ମସଲା ଟିକେ ଡାଲିଦେବେ, ଆଉ ସେ ଜିରା, ଫ୍ରାଏ ଜିରା ଆଉ ଶୁଖା ମିର୍ଚା, ହେଥିରେ ପେଷ୍ଟ ଟିକେ ଡାଲିଦେବେ। ବସ୍, ଟିକେ ଘାଣ୍ଟି ଦେବେ। ଆଉ ସବୁ ସବଜି ଡାଲି ସାରିଲା ପରେ ଆଉ ଯେନ୍ କ୍ୱାଣ୍ଟିଟିରେ ପାଣି ଦରକାର୍, ସେ କ୍ୱାଣ୍ଟିଟିରେ ପାଣି ଦେଇକରି, ନୁନ୍ ଦେଇକରି ଟିକେ ଘାଣ୍ଟି ଦେବେ। ତାର୍ପରେ ଆଉ ଟିକେ ପାଣି ଦେଇଦେବେ। ଆଉ ତାର୍ପରେ କିନି ଆପଣ ସିଟି ମରେଇଦେବେ, କମ୍ ସେ କମ୍ ଲଗଭଗ୍ ଚାର୍ ପାଞ୍ଚଟା ସିଟି। ଲେକିନ୍ ହଁ, ଆପଣଙ୍କୁ ଯଦି ତିଖା ଦରକାର୍ ବେଲେ ମିର୍ଚା ଗୁଟେ ଦେବେ। ମୁଇଁ ତିଖା ଟିକେ ହାଲକା ଖାଏସି ବୋଲି ଗୁଟେ ମିର୍ଚା ଦେଇଥିଲି। ତାର୍ପରେ ଭାତ୍ ଯେନ୍ ପୁଡ଼େଇ ଦେଇଥିଲି, ସେଟା ଅଲମୋଷ୍ଟ ହେଇଗଲା। ତ ଭାତ୍ ବି ହେଇଗଲା, ତାର୍ ହେଇଗଲା ନା ସବଜି, ଟନ୍ ଟଣା। ୱାଓ। ଆଉ ଟିକେ ଯଦି କମ୍ କରବାର୍ ଅଛି ଆଞ୍ଚ ବେଲେ ଆଉ ଦୁଇ ଚାରିଟା ସିଟି ମାରିଦେବ। ମତେ ଟିକେ ଝୋଲ୍ ଦରକାର ଥିଲା, ତ ମୁଇଁ ଏନ୍ତା ବନେଇଛେଁ।